Hello everyone, welcome to our channel Maths Beginning. ଆମେ ଷଷ୍ଠ ଶ୍ରେଣୀରେ ଯେନ୍ତା ଭଗ୍ନ ସଂଖ୍ୟାର ଯୋଗ, ବିଯୋଗ, ଗୁଣନ ଆଉ ହରଣ ପ୍ରକ୍ରିୟା ପଢ଼ିଥିନା, ହେନ୍ତା ପରିମେୟ ସଂଖ୍ୟାରେ ବି ଯୋଗ, ବିଯୋଗ, ଗୁଣନ ଆଉ ହରଣ ପ୍ରକ୍ରିୟା ପଢ଼ମା। ତ ଚାଲୁନ୍ ଆମେ ପରିମେୟ ସଂଖ୍ୟା ମାନଙ୍କର ଯୋଗ ପହେଲା ପଢ଼ମା। ତ ଦେଖୁନ୍, 3/7 ମାଇନସ୍ 6/7 ଅଛେ। ହର ହର ସମାନ ହେଇଗଲା ବେଲେ ସେହି ହର ଏକା ଇତାର ଲସାଗୁ ବା ଇ ହର ଏକା ସମାନ ହେଇଯିବା। ଆର୍ ଉପରେ ଯାହା ଅଛେ ସବୁ ଯୋଗ ହେଇଯିବେ, ଯେହେତୁ ଆମେ ଯୋଗ କରୁଛୁଁ। ତ ଏଇଟା ମାଇନସ୍ 6 ଅଛେ, ମାଇନସ୍ 6 ହେଇଯିବା। ତ ଦେଖୁନ୍, ଏଇଟା 6ରୁ ଯେତେବେଲେ 3 କାଟମା, 3 ହେବା। ଆଉ ସବକନୁ ବଡ଼ ସଂଖ୍ୟା କିଏ? 6 ଏ। 6 ଆର୍ 3 ଭିତରେ 6 ବଡ଼ ଏ, ତ ତାର ଚିହ୍ନ ଏକା ରହେସି। ତ ମାଇନସ୍ 3 ବାଇ ଏଇଟା 7 ହେଇଯିବା ଇତାର ଆନ୍ସର। ହେନ୍ତା ଦେଖୁନ୍, 2 ନମ୍ବର ଉଦାହରଣରେ 1 ବାଇ ମାଇନସ୍ 2 ଅଛେ ଆର୍ 3 ବାଇ ମାଇନସ୍ 2 ଅଛେ। ହର ହର ସମାନ ଅଛେ, ତ ମାଇନସ୍ 2 କେ ମାଇନସ୍ 2 ହେବା, ଆର୍ ଉପରଟା 1 ପ୍ଲସ୍ 3 ହେଇଯିବା, ଯେନ୍ଟା କି 3 1 4, 4 ବାଇ ମାଇନସ୍ 2 ହେଇଯିବା। 4 ବାଇ ମାଇନସ୍ 2 କେ ମାଇନସ୍ 4 ବାଇ 2 ଆମେ ଲେଖିପାରମା। ତ ଏଇଟାକେ ଯେତେବେଲେ କାଟମା, 2 ଦୁଣେ 4 ହେଇଯିବା, ମାଇନସ୍ 2 ବାଇ 1। ତ ଏଇଟା କେତେ ହେଇଯିବା ଉତ୍ତର? ମାଇନସ୍ 2 ହେଇଯିବା ଏକା ଆମର ଆନ୍ସର। ହେନ୍ତା ଦେଖୁନ୍, ଆମେ ଏଇଟା କର୍ମା, 3 ବାଇ 4 ମାଇନସ୍ 1 ବାଇ 4। ତ ଏଇଟା ହର ସମାନ ଅଛେ, ତ ହର ଯେତେ ଅଛେ ସେତେ ଲେଖିଦେମା। ଆଉ 3 ପ୍ଲସ୍ ମାଇନସ୍ 1 ଅଛେ, ଏଇଟା କେତେ ହେବା? 3ରୁ 1 ଗଲେ 2, ଆର୍ ଏଇଟା ତଲେ 4 ଅଛେ। ତ 2ରେ ଯେତେବେଲେ କାଟମା ଦୁଇଟାକେ, 2 ଏକ 2, ଆଉ 2 ଦୁଣେ 4। ତ ତାର ଅର୍ଥ ଆମର ଆନ୍ସର କେତେ ହେଇଯିବା? 1 ବାଇ 2। ଆମେ ଦେଖନା ଯେ ହର ହର ସମାନ ଥିଲେ ତ ବହୁତ ଆସାନରେ ଆମେ ଯୋଗ କରିଦଉଛୁଁ। ଯଦି ହର ଏକା ଦୁଇଟା ସମାନ ନି ଥିବେ ବେଲେ କେନ୍ତା କରି ଯୋଗ କର୍ମା? କିଛି ନାଇଁ, 5 ଆର୍ 7ର ଲସାଗୁଟା ଆମେ ପହେଲା ବାହାର କର୍ମା। 5 ଆର୍ 7ର ଲସାଗୁ ଯେତେବେଲେ ବାହାର କର୍ମା, 5 ଏକ 5 ଯିବା, 7 ନି ଯିବା ବେଲେ 7 ଉତରି ଯିବା, 7 ଏକ 7 ହେଇଯିବା। ଏନେ 1 1 ହେଇଗଲା ବେଲେ ଛାଡ଼ିଦେବେ। ତାପରେ ଗୁଣନ କରିଦେବେ 5 ଇଣ୍ଟୁ 7, ଇଟାକେ 5 ସତା 35 ହେଇଯିବା। ତ ଦେଖୁନ୍, ଇ ହରରେ କାଣା ଗୁଣନ କରବେ ଯେ ଲସାଗୁ 35 ବାହାରିବାର କଥା? 7। ତ ଉପରେ ବି 7 ଗୁଣନ କରିଦେବେ। 7ରେ କାଣା ଗୁଣନ କରବେ ଯେ 35 ହେବାର କଥା? 5। ତ ଉପରେ ବି 5 ଗୁଣନ କରିଦେବେ। ତାପରେ ଦେଖୁନ୍, 7 ତିରି 21, 5 ସତା 35, ପ୍ଲସ୍ ଚିହ୍ନ, 2 ପଞ୍ଚା 10, 7 ପଞ୍ଚା 35। ଇହାଦେ ଦେଖୁନ୍, ଆମେ ଆଘଲି ଯେନ୍ତା କରିଥିନା, ହର ହର ସମାନ ହେଇଗଲା। ତ ଇହାଦେ ଆମର ଆସାନ ହେଇଯିବା, ହର ଯେତେ ଅଛେ ସେତେ ଏକା ରହେବା ନ। ଆର୍ ଉପରଟା କାଣା ହେଇଯିବା? ପ୍ଲସ୍ ହେଇଯିବା, 21 ପ୍ଲସ୍ 10। ତ ତାର ଅର୍ଥ 21 ଆର୍ 10 କେ ଯେତେବେଲେ ମିଶାମା, 31 ବାଇ 35। ହେଲେ ତାର ଅର୍ଥ 31 ବିଭକ୍ତକ 35 ହେଇଯିବା ଆମର ଆନ୍ସର। ଗୋଟେ ଧନାତ୍ମକ ପରିମେୟ ସଂଖ୍ୟା ଓ ଗୋଟେ ଋଣାତ୍ମକ ପରିମେୟ ସଂଖ୍ୟାକେ ଯୋଗ କଲେ କାଣା ହେବା ଯେ ଆସୁନ୍ ଦେଖମା। ତ ଦେଖୁନ୍, 11 ବାଇ 2 ପ୍ଲସ୍ ମାଇନସ୍ 5 ବାଇ 4 ଅଛେ। ତ ଇହାଦେ ଆମେ କାଁ କର୍ମା? 2 ଆର୍ 4ର ଲସାଗୁ ପହେଲା ବାହାର କର୍ମା, ଯେହେତୁ ହର ସମାନ ନାଇନ। ତ 2 ଏକ 2, 2 ଦୁଣେ 4, ଆଉ ଥରେ 2 ଯିବା, 2 ଏକ 2 ହେଇଯିବା, ବେଲେ ତାର ଅର୍ଥ 2 ଦୁଣେ 4 ହେଇଯିବା ଆମର ଲସାଗୁ। ତ ଇନେ କାଣା ଗୁଣନ କରମି ଯେ ଲସାଗୁ 4 ହେବାର କଥା? 2, ତ ତାର ଅର୍ଥ ଉପରେ ବି 2। 4ରେ କାଣା ଗୁଣନ କରମି ଯେ ଲସାଗୁ 4 ହେବାର କଥା? 1, ତାର ଅର୍ଥ ଉପରେ ବି 1। 11 ଦୁଣେ 22, 2 ଦୁଣେ ଏଇଟା 4 ପ୍ଲସ୍ 5 ଏକ 5 ମାଇନସ୍ 5, 4 ଏକ 4। ଇହାଦେ ଦେଖୁନ୍, ହର ହର ସମାନ ହେଇଗଲା, ତ ହର ଯେତେ ଅଛେ ସେତେ ରହେବା। ଆର୍ 22 ପ୍ଲସ୍ ମାଇନସ୍ କେତେ ଅଛେ? 5 ଅଛେ। ତ ଯେତେବେଲେ 22ରୁ 5 କେ କାଟମା, ତ କେତେ ହେବା? 17 ହେଇଯିବା। ଆର୍ 17 ବାଇ 4 ହେଇଯିବା ଆମର ଆନ୍ସର। କିନ୍ତୁ ଇଟାକେ ଆମେ ଆଉ ଟିକେ ସଲ୍ଭ କର୍ମା, ମିଶ୍ର ଭଗ୍ନ ସଂଖ୍ୟାରେ ପ୍ରକାଶ କଲେ 4 ଚାଉ 16, 16 1 17, ବୋଇଲେ ତାର ଆନ୍ସର 4 1 ବାଇ 4 ହେଇଯିବା ଆମର ଆନ୍ସର। ଦୁଇଟା ଋଣାତ୍ମକ ପରିମେୟ ସଂଖ୍ୟାକେ ଯୋଗ କଲେ କାଣା ହେବା ଯେ ଆସୁନ୍ ଆମେ ଦେଖମା। ତ ଦେଖୁନ୍, ମାଇନସ୍ 8 ବାଇ 5 ପ୍ଲସ୍ ମାଇନସ୍ 7 ବାଇ 11 ଅଛେ। 5 ଆର୍ 11ର ଲସାଗୁ ବାହାର କର୍ମା ବେଲେ 5 ଗୁଣନ 11 ଡାଇରେକ୍ଟ କରିଦେମା ବେଲେ 11 ପଞ୍ଚା 55 ହେଇଯିବା। ଡାଇରେକ୍ଟ କାଁଜେ ଗୁଣନ କନି ଲସାଗୁ ବାହାର କରବାର୍ ଲାଗି? କାଁଜେ କି 5ରେ ଥରେ ନେବାର ପଡ଼ିଥିବା, 11ରେ ଥରେ ନେବାର ପଡ଼ିଥିବା, ଦୁଇଟା ମୌଳିକ ସଂଖ୍ୟା, ଡାଇରେକ୍ଟ ଗୁଣନ କରିଦେଲେ ଆମକେ ଲସାଗୁ ମିଲିଯିବା। ତ ଦେଖୁନ୍, 5ରେ ମୁଇଁ କାଣା ଗୁଣନ କରମି, ଲସାଗୁ 55 ବାହାରିବା? 11। ତ ଉପରେ ବି ଗୁଣନ କରିଦେମି 11। 11 ଦିନ କାଣା ଗୁଣନ କରମି? 5। ତ ତ ଉପରେ ବି କରିଦେମି 5। ତ 8 ଗୁଣନ 11 କେତେ ହେବା? 11 ଅଷ୍ଟା 88, ମାଇନସ୍ ଲାଗିଛେ, ମାଇନସ୍ 11 ପଞ୍ଚା 55 ପ୍ଲସ୍ 7 ପଞ୍ଚା 35, ମାଇନସ୍ 35, 11 ପଞ୍ଚା 55। ତ ଦେଖୁନ୍, ଇହାଦେ ହର ହର ସମାନ ହେଇଗଲା ବେଲେ 55କେ 55 ଏକା ରହେବା। ଆର୍ ଇଟା ଦେଖୁନ୍, ମାଇନସ୍ 88, ମାଇନସ୍ 88 ପ୍ଲସ୍ ମାଇନସ୍ 35। ଇହାଦେ କାଁ କର୍ମା, ଆମେ ଦୁଇଟାକେ ଯୋଗ କର୍ମା। ବେଲେ ଦେଖୁନ୍, 80 ଆରୁ 30, 8 3 11 ବେଲେ 110, 8 5 13 ବେଲେ ତାର ଅର୍ଥ 123। ଦୁଇଟା ମାଇନସ୍‌ରେ ଅଛନ୍, ହେଥିର୍ ଲାଗି 123 ହେଲା। ଆଉ ତଲେ ଅଛେ କେତେ? 55। ତଲେ 55 ଯେତେ ଅଛେ ହର ସେତେ ଏକା ରହେବା। ଇଟାକେ ଯଦି ଆମେ ପ୍ରକାଶ କର୍ମା, ଯେନ୍ତା କି 55ରେ କର୍ମା ବେଲେ 55 ଦୁଣେ ଯିବା, 55 ଦୁଣେ 110 ଯିବା। 110 ଅଛି ବେଲେ ଏନେ କେତେ ବଞ୍ଚବା? ଆଉ 13 ବଞ୍ଚବା। ତ ମାଇନସ୍ 213 ବାଇ 55 ହେଇଯିବା ଆମର ଆନ୍ସର। ଆସୁନ୍, ଇହାଦେ ପଢ଼ମା ଆମେ ପରିମେୟ ସଂଖ୍ୟା ମାନଙ୍କର ବିଯୋଗ। ତ ବିଯୋଗରେ କାଣା କର୍ମା? ଯୋଗରେ ଯେନ୍ତା କର୍ନା ଆମେ ବିଯୋଗରେ ବି ସେନ୍ତା ଏକା କରବାର ଅଛେ। 9 ଆର୍ 11ର ପହଲା ଆମେ ଲସାଗୁ ବାହାର କର୍ମା। 9 ଆର୍ 11ର ଲସାଗୁ ବାହାର କଲେ କେତେ ହେବା? 99 ହେବା। ତ ତାର ଅର୍ଥ ଇନେ ମୁଇଁ କେତେ ଗୁଣନ କରମି 99 ହେବା? 11। ତ ଉପରେ ବି ମୁଇଁ ଗୁଣନ କରିଦେମି 11। ଇନେ ଗୁଣନ କରମି 9 ବେଲେ 99 ହେବା, ତ ଉପରେ ଗୁଣନ କରିଦେମି 9। 11 ପଞ୍ଚା 55, 11 ନୁଆ 99, ଇଟା ମାଇନସ୍ ଅଛେ ଯେହେତୁ ବିଯୋଗ କରୁଛୁଁ। 9 ତିରି 27, 11 ନୁଆ 99। ତ ଦେଖୁନ୍, ହର ହର ସମାନ ହେଇଗଲା। ହର ହର ସମାନ ହେଇଗଲା ବେଲେ ଯେନ୍ ହର ସମାନ ଥିସି ସେଟା ଏକା ଲସାଗୁ ରହେସି। ତ ଇନେ କେତେ ଅଛେ? 55 ମାଇନସ୍ 27 ଅଛେ। ତ ଦେଖୁନ୍, ଇଟା 4ରୁ 2 ଗଲେ 2 ହେଇଯିବା, ଆର୍ 15ରୁ 7 ଗଲେ 8 ହେଇଯିବା, ଆର୍ ଇନେ କେତେ ଅଛେ? 99 ଅଛେ। ତ ଆମର ଆନ୍ସର କେତେ ହେଇଯିବା? 28 ବାଇ 99। ଇଟା ଦେଖମା ତାପରେ ଆଉ ଗୁଟେ ଉଦାହରଣ, 7 ବାଇ 8 ମାଇନସ୍ 5 ବାଇ 11। 8 ଆର୍ 11ର ଲସାଗୁ ନେମା ବେଲେ କେତେ ହେବା? 11 ଅଷ୍ଟା 88 ହେବା। ତ ଇନେ ଗୁଣନ କରମି 11, ଇନେ ବି ଗୁଣନ କରମି 11, ଇନେ ଗୁଣନ କରମି 8 ବେଲେ 11 ଅଷ୍ଟା 88 ହେବା, ଇନେ ଗୁଣନ କରମି 8। ତ ଦେଖୁନ୍, 11 ସତା 77, 8 ଗୁଣନ 11 88 ମାଇନସ୍ 8 ପଞ୍ଚା 40, 11 ଅଷ୍ଟା 88। ହର ହର ସମାନ ହେଇଗଲେ ତ 88 ଇନେ ହର ରହିଯିବା, ଆର୍ 77 ମାଇନସ୍ 40 କରିଦେମା। 77ରୁ 40 କର୍ମା, 70ରୁ 40 କାଟଲେ 30, ଆର୍ ଯେନ୍ 7 ଅଛେ ଏକ୍ସଟ୍ରା, ସେଟା ହେଇଯିବା କେତେ? 37, 37। 37 ବିଭକ୍ତ 88 ହେଇଯିବା ଆମର ଆନ୍ସର। ଆସୁନ୍, ବିଯୋଗ ପ୍ରକ୍ରିୟାକେ ଆଉ ଦୁଇଟା ଉଦାହରଣରୁ ଆଉ ଭଲସେ ବୁଝମା। ତ ଦେଖୁନ୍, 11 ବାଇ 2 ଅଛେ, ମାଇନସ୍ 5 ବାଇ 4 ଅଛେ। 2 ଆର୍ 4 ଲସାଗୁ ନେମା ବେଲେ 4 ହେବା। ତ ଇନେ କାଣା ଗୁଣନ କର୍ମା 4 ହେବା? 2। ତ ଉପରେ ବି ଗୁଣନ କରିଦେମା 2। 4 କାଣା ଗୁଣନ କର୍ମା 4 ହେବା? 1, 1 ଚାଉ 4 ହେସି। ତ ଇନେ ବି ଗୁଣନ କରିଦେମା 1। 11 ଦୁଣେ 22 ଆଉ 2 ଦୁଣେ 4 ମାଇନସ୍ 5 ଏକ 5, 4 ଏକ 4। ଯେତେବେଲେ ହର ହର ସମାନ ହେଇଯିବା ସବକନୁ ଆସାନ ହେ, ତ ହର ଯେତେ ଅଛେ ସେତେ ଏକା ରହେବା, ଆର୍ ଉପରେ ଅଛେ 22 ମାଇନସ୍ 5। 22ରୁ 5 ଗଲେ କେତେ ହେସି? 17 ହେସି। 17 ବିଭକ୍ତ 4 ହେଇଯିବା। 17 ବିଭକ୍ତ 4 ବେଲେ ତାର ଅର୍ଥ କେତେ ହେବା ଇଟା? 4 ଚାଉ 16, 16 1 17। ଇଟା ହେଇଯିବା ଆମର ଆନ୍ସର। ହେନ୍ତା ଦେଖୁନ୍, ଇନେ କର୍ମା ଆମେ, 7 ଆର୍ 11 ଅଛେ, ତ ଇନେ ଗୁଣନ କର୍ମା କେତେ? 11। 7 ଆର୍ 11ର ଲସାଗୁ ବାହାର କର୍ମା ବେଲେ 11 ସତା 77 ଏକା ହେବା। ତ ଇନେ ବି ଗୁଣନ କର୍ମା 11, ଇନେ ଗୁଣନ କର୍ମା 7, ତ ଇନେ ବି ଗୁଣନ କର୍ମା 7। 11 ତିରି 33 ବାଇ 7 ଗୁଣନ 11 କେତେ? 11 ସତା 77 ମାଇନସ୍ 7 ସତା 49, 11 ସତା 77। ଦେଖୁନ୍, ହର ହର ସମାନ ହେଇଗଲା ବଏଲେ ଯେତେ ଅଛେ ହର ସେତେ ଏକା ହେବା, ମାଇନସ୍ 33। ଆର୍ ଇନେ ଫେର୍ ମାଇନସ୍ ଅଛେ, ଆର୍ ଇଟା 49 ଅଛେ। 49 ବେଲେ ସାଧା ଲେଖା ହେଇଛେ ବେଲେ ତାର ଅର୍ଥ ଇଟା ପ୍ଲସ୍ ହେ। ଇମ୍ପୋର୍ଟାଣ୍ଟ ଜିନିଷ ଇହାଦେ ବୁଝବାରଟା ଇନେ ଅଛେ। ଦେଖ, ଇନେ କାଣା ହେବା? ମାଇନସ୍ 33କେ ତ ମାଇନସ୍ 33 ରହେଲା ଇଟା। ମାଇନସ୍ ଗୁଣନ ପ୍ଲସ୍ କାଣା ହେସି? ମାଇନସ୍ ଏକା ହେସି, ବଏଲେ ମାଇନସ୍ 49 ହେଇଯିବା। ଦୁଇଟା ମାଇନସ୍ ବଏଲେ ମିଶିଯିବେ, ଦୁଇଟା ମାଇନସ୍ ବଏଲେ ମିଶିଯିବେ ଆର୍ ମାଇନସ୍‌ରେ ଏକା ଉତ୍ତର ହେବା। ବଏଲେ ତାର ଅର୍ଥ 40 ଆଉ 30କେ ମିଶାଇ ବେଲେ 70, ଆଉ 9 3 12 ବେଲେ ତାର ଅର୍ଥ ମାଇନସ୍ 82। ମାଇନସ୍ 82 ବିଭକ୍ତକ 77 ହେଇଯିବା ଆମର ଆନ୍ସର।